ଏନ୍ତା କାଣା ହେଲା ଯେ ମୁଇଁ ମୋର୍ ମାମୁର୍ ପିଲାକେ ଧରିକରି ପେଣ୍ଟିଂ କରି ଆଇବାକେ ପଡ଼ଲା? ତ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ତ ଆଜି ଆମେ ବିହାଘର ଗୁଟେ ଲେଖି ଯାଉଛୁ। ଆଚ୍ଛା। ଆଉ ଯଦି ଆପଣମାନେ ମକେ ଫାର୍ଷ୍ଟ ଟାଇମ୍ ଦେଖୁଛନ୍ ବୋଲେ ମୁଇଁ ଗୁଟେ ଛୋଟିଆ ମୋଟିଆ କଳାକାର ହୋ। ଯଦି ଆପଣମାନଙ୍କର ବି କିଛି ପେଣ୍ଟିଂ କାମ କରାବାର ଅଛେ ବୋଲେ ମକେ କଣ୍ଟାକ୍ଟ କରି ପାରବେ। ଠିକ୍ ହେ। ତ ଇଟା ଆଜି ଆମେ ଲେଖି ଯାଉଛୁ କେସିଙ୍ଗା ବୋରିଂ ପଦର ଏଖାନ୍। ଆଉ ଇଟା ମୋର୍ ପଛଆଡ଼େ କିଏ କିଏ ବସିଛନ୍ ଭାବୁଛନ୍ କେ? ତ ଇଟା ମୋର୍ ପଛଆଡ଼େ ବସିଛେ ମୋର୍ ମାମୁର୍ ପିଲା ଲକି, ଆଉ ଗୁଟେ ଆମର୍ ପଛେ ବାବୁ ବସିଛେ, ତାକର୍ ଘରେ ଇଟା ପେଣ୍ଟିଂ କରି ଯାଉଛୁ। ତ ମୁଇଁ ଏକଲା ଆଇବାର ବିଚାର ଥିଲା, ବାକି ଆମର୍ ମାମୁର୍ ପିଲା ଆସିଥିଲା, ତ ସେ ଏକଲା ବୋରିଂ ହେଇଯିମେ, ମୁଇଁ ବି ଚାଲ ତମର୍ ସାଙ୍ଗେ ଯିମି ବୋଲଲା କାଜେ ତାକେ ବି ଧରି ଆନଲି। ତ ବିହା କାର୍ଡଟା ଫଟାଫଟ ମାଙ୍ଗଲି ଆଉ ସବୁ କିଛି ଦେଖିଦେଲି। ତାର୍ ପରେ ମୋର୍ ପେଣ୍ଟିଂ କରବାର ଆରମ୍ଭ କରିଦେଲି। ତ ପେଣ୍ଟିଂ କରବାଟା ବହୁତ ମୁସ୍କିଲ ଲାଗୁଥିଲା ଆଉ ବେଶୀ ଟାଇମ୍ ଟିକେ ଲାଗଲା। ଇ ୱାଲଟା ଟିକେ ପୁରା ଫିନିସିଂ ନାଇଁ ଥାଇ କିନି, ସେଥିର୍ ଲାଗି ଟିକେ ବେଶୀ ଲେଟ୍ ହେଇଗଲା। ତ ଫାଇନାଲି ପେଣ୍ଟିଂ କାର୍ଯ୍ୟ ସବୁ ସରିଗଲା। ତ ଦେଖି ପାରୁଥିବେ ମୋର୍ ଫାଇନାଲ ରିଜଲ୍ଟ। ତ କେନ୍ତା ଲାଗଲା କମେଣ୍ଟରେ ପ୍ଲିଜ ଜଣାବେ। ତ ମୁଇଁ ମୋର୍ ପେଣ୍ଟିଂ ଚାର୍ଜ କେତେ ନେସି ଆଉ ଆପଣକେ ବି ଯଦି କରାବାର ଅଛେ ବୋଲେ ଫାର୍ଷ୍ଟ ମୋର୍ ଇନଷ୍ଟା ଆଇଡି କେ ଫଲୋ କରିଦିଅନ୍ ଆଉ ମୋର୍ କମେଣ୍ଟ ବକ୍ସରେ MS ଲେଖନ୍। ମୁଇଁ ଆପଣଙ୍କର ଇନଷ୍ଟା ଆଇଡି କେ ଯାଇକରି ପର୍ସନାଲି ଆପଣକେ ପୁରା ମେସେଜ କରି ମୋର୍ ଫୁଲ୍ ଡିଟେଲ୍ସ କହିଦେମି।